ମୁଇଁ ଶ୍ରଦ୍ଧାକର ପ୍ରଧାନ, ଗୁଞ୍ଚା ମୂଷା ୟୁଟ୍ୟୁବ୍ ଚ୍ୟାନେଲ୍ ଥି ଇ ନୂଆଖାଇକେ ନେଇକିରି ଆଜ୍ ଗୁଟେ ନୂଆ ସମ୍ବଲପୁରୀ କବିତା ନେଇକିରି ଆଇଛେଁ। ଆଉ ସେଟା ମୁଇଁ ନିଜେ ଲେଖିଛେଁ। ଆଉ ସେଟା ଗୁଟେ ମା'ର୍ ଭାବନାକେ ନେଇକିରି ବର୍ଣ୍ଣନା କରାଯାଇଛେ, ଯେନ୍ଟାକି ନୂଆଖାଇଟା ପଲେଇ ଆସୁଛେ, ଆଉ ଏଖେନ୍ ଯାକର୍ ତାଙ୍କର୍ ପୋ ବହ ନାତି ନାତେନ୍ ଯେନ୍ ବିଦେଶ୍ ଥି ରହୁଛନ୍, ସେମାନେ ଖବର୍ ଦେବାର୍ ନି କି ବାର୍ତ୍ତା ଦେବାର୍ ନି। ଆଉ ସେ ଭାବନାକେ ନେଇକିରି ମା ବୁଢ଼ୀଟା ଚିନ୍ତା କରୁଛେ, ଶୁଇକିରି ଭାବୁଛେ। ଆଉ ସେ ଭାବନାଟା ନେଇକିରି ଯେନ୍ କବିତାଟା ବର୍ଣ୍ଣନା କରାହେଇଛେ, ନୂଆଖାଇ। ଆଉ ଆସନ୍ ଶୁନମା। ଭଦୌ ମାସର୍ ଉଆଁସ ରାତି, ବିଜଲି ମାରୁଛେ ଥରେଇ ଛାତି। ଭଦୌ ମାସର୍ ଉଆଁସ ରାତି, ବିଜଲି ମାରୁଛେ ଥରେଇ ଛାତି। ଘଡ଼ ଘଡ଼ ହୋଇ ମେଘ ଗର୍ଜୁଛେ, ମନ୍ଟା ଯାଉଛେ ତରସି। ଭଦୌ ମାସର୍ ଉଆଁସ ରାତି, ବିଜଲି ମାରୁଛେ ଥରେଇ ଛାତି। ଘଡ଼ ଘଡ଼ ହେଇ ମେଘ ଗର୍ଜୁଛେ, ମନ୍ଟା ଯାଉଛେ ତରସି। ଝର୍ ଝର୍ ହେଇ ପାଏନ୍ ବର୍ଷୁଛେ, ଖପରୁ ଯାଉଛେ ଝରି। ଝର୍ ଝର୍ ହେଇ ପାଏନ୍ ବର୍ଷୁଛେ, ଖପରୁ ଯାଉଛେ ଝରି। ସର୍ ସରାନୁ ପବନ ବହୁଛେ, ଜୀବନ ଯାଉଛେ ଡରି। ସର୍ ସରାନୁ ପବନ ବହୁଛେ, ଜୀବନ ଯାଉଛେ ଡରି। ଖଲ୍ ଖଲ୍ ହେଇ ଖୁଏଲେ ପାଏନ୍ ତଲ୍କେ ଯାଉଛେ ଉହୁଲି। ଖଲ୍ ଖଲ୍ ହେଇ ଖୁଏଲେ ପାଏନ୍ ତଲ୍କେ ଯାଉଛେ ଉହୁଲି। ଘରର୍ ବାହାରର୍ ବଉଲ୍ ଗଛ୍ ଭୁଇଁଥି ଯାଉଛେ ଲହସି। ଘରର୍ ବାହାରର୍ ବଉଲ୍ ଗଛ୍ ଭୁଇଁଥି ଯାଉଛେ ଲହସି। ଭଦୌ ମାସର୍ ଉଆଁସ ରାଏତେ ଘିର୍ଘିରି ଚଡ଼ଚଡ଼ ହେଇକିରି ବିଜଲି ମାରୁଛେ, ଆରୁ ଘୋର୍ ବର୍ଷାଟା ହଉଛେ। ଖଲ୍ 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 ହେଇକିରି ଖୁଏଲ୍ ପାଏନ୍ଟା ତଲ୍କେ ଯାଉଛେ। ଘରର୍ ବାହାରର୍ ବଉଲ୍ ଗଛ୍ଟା ଏନ୍ତେ ପବନ ମାରୁଛେ ଯେ ଭୁଇଁଥି ଲହସି ଯାଉଛେ। ଠିକ୍ ଏନ୍ତା ବେଲ୍କେ ମା ବୁଢ଼ୀଟା ଘରେ ଶୁଇକିରି ଯେନ୍ ଭାବନାଟା ଭାବିଛେ, ସେ ଭାବନାଟାକେ ନେଇକିରି ଆସନ୍ ଶୁନମା। ଦଉଡ଼ି ଖଟେ ମା ଶୁଇକିରି ଭାବୁଛେ ନୂଆଖାଇର୍ କଥା। ଦଉଡ଼ି ଖଟେ ମା ଶୁଇକିରି ଭାବୁଛେ ନୂଆଖାଇର୍ କଥା। ଚଉଠି ଗଲେ ପଞ୍ଚମୀ ଦିନେ ନୂଆଖାଇ ପରେ ଆଏବା। ଚଉଠି ଗଲେ ପଞ୍ଚମୀ ଦିନେ ନୂଆଖାଇ ପରେ ଆଏବା। 12 ମାସେ 13 ତିହାର୍ ପରେ, 12 ମାସେ 13 ତିହାର୍ ପରେ, ତିହାର୍ ଭିତରେ ନୂଆଖାଇ। ଯେ ଯେନେ ଥିଲେ ସଭେ ଆଏସନ୍ ଛୁଆ ପିଲା ନେଇକରି, ଛୁଆ ପିଲା ନେଇକରି। ଗାଁ ଗଉଁଟିଆ ମିଟିଂ ଡାକିକରି ସବକେ ଦେଇଛେ କହି। ଗାଁ ଗଉଁଟିଆ ମିଟିଂ ଡାକିକରି ସବକେ ଦେଇଛେ କହି। ପଞ୍ଚମୀ ଦିନେ ନୂଆ ଖାଏମା କୋଭିଡ୍ ନିୟମ ମାନିକରି, କୋଭିଡ୍ ନିୟମ ମାନିକରି। ଇ ଦିନ୍କେ ବଛର୍ ଯାକର ସଭେ ରହିଥିସୁଁ ଟାକି। ଇ ଦିନ୍କେ ବଛର୍ ଯାକର ସଭେ ରହିଥିସୁଁ ଟାକି। ଗଛ୍ ପତର୍ ପଶୁ ପକ୍ଷୀ କେବେ ଆଏବା ବୋଲି, ଗଛ୍ ପତର୍ ପଶୁ ପକ୍ଷୀ କେବେ ଆଏବା ବୋଲି। ବର୍ଷେ ଉତରେ ନୂଆଖାଇଟା ଆଏସି, ଆଉ ଇ ଦିନ୍କେ ସଭେ ଆମେ ଟାକିଥିସୁଁ। ତାର୍ ସଙ୍ଗେ ସଙ୍ଗେ ଗଛ୍ ପତର୍ ପଶୁ ପକ୍ଷୀ ସଭେ କେବେ ନୂଆଖାଇଟା ଆସ୍ବା କହିକିରି ସଭେ ଟାକିକିରି ରହିଥିସନ୍। ବେଙ୍ଗୁଲି କରୁଛେ କେଁ କଟର, କଙ୍କରା ଗାଉଛେ ଗୀତ୍। ବେଙ୍ଗୁଲି କରୁଛେ କେଁ କଟର, କଙ୍କରା ଗାଉଛେ ଗୀତ୍। ଝିଙ୍କାରି ବଜଉଛେ ବଂଶରୀ ଆଉ, ଝିଙ୍କାରି ବଜଉଛେ ବଂଶରୀ ଆଉ, ବକଲି ଖୋଜୁଛେ ମିତ୍, ବକଲି ଖୋଜୁଛେ ମିତ୍। ଧୋବ୍ ଫର ଫର କାଏଁସ ବନ ନାଚୁଛେ ଦହଲି ଦହଲି। ଧୋବ୍ ଫର ଫର କାଏଁସ ବନ ନାଚୁଛେ ଦହଲି ଦହଲି। ଲାଲ୍ ଜର୍ ଜର୍ ମନ୍ଦାର ଫୁଲ୍ ଦିଶୁଛେ ଦେହରିର୍ ବାରି। ଲାଲ୍ ଜର୍ ଜର୍ ମନ୍ଦାର ଫୁଲ୍ ଦିଶୁଛେ ଦେହରିର୍ ବାରି। ଧରତୀର୍ ମା'ର୍ କଥା ନାଇଁ କହ, ହସୁଛନ୍ ଖିଲି ଖିଲି। ଧରତୀ ମା'ର୍ କଥା ନାଇଁ କହ, ହସୁଛନ୍ ଖିଲି ଖିଲି। କୁରେ ଫୁଲର୍ ଗଜରା ସଜେଇ ଶାଗୁଆ ଶାଢ଼ୀ ପିନ୍ଧିକରି। କୁରେ ଫୁଲର୍ ଗଜରା ସଜେଇ ଶାଗୁଆ ଶାଢ଼ୀ ପିନ୍ଧିକରି, ଶାଗୁଆ ଶାଢ଼ୀ ପିନ୍ଧିକରି। କୁରେ ପତର୍ ଭେଲୁଆ ପତର୍ ରହିଛନ୍ ସଭେ ଟାକି। ସବୁବେଲେ ନେସନ୍ ସରଗି ପରେ ଆଏଜ୍ ଆମ୍କେ ନେବେ କହି। କୁରେ ପତର୍ ଭେଲୁଆ ପତର୍ ରହିଛନ୍ ସଭେ ଟାକି, ସବୁବେଲେ ନେସନ୍ ସରଗି ପତର୍ ଆଏଜ୍ ଆମ୍କେ ନେବେ କହି। ଦେ ଦେବତାନେ ଆମ୍କେ ପୂଜବେ କହି ମନ୍ଟା ଉସତ୍ ତାକର୍। ଦେ ଦେବତାନେ ଆମ୍କେ ପୂଜବେ କହି ମନ୍ଟା ଉସତ୍ ତାକର୍। ସବକୁ ନୂଆ ଧାନ୍ ଦେଇଛେ କହିକରି ଗାଁର୍ ଝାକର୍। ସବକୁ ନୂଆ ଧାନ୍ ଦେଇଛେ କହିକରି ଗାଁର୍ ଝାକର୍। କୁରେ ପତର୍ ଭେଲୁଆ ପତର୍ ବି ଆଏଜ୍ ତାଙ୍କର୍ ମନ୍ଟା ବହୁତ୍ ଖୁସ୍ ଅଛେ ଯେ ସବୁଦିନେ ସରଗି ପତର୍କେ ବ୍ୟବହାର୍ କରସନ୍। ଆଉ ଆଏଜ୍ ଆମ୍କେ ନୂଆଖାଇଥି କୁରେ ପତର୍ ଭେଲୁଆ ପତର୍କେ ଦେ ଦେବତାନେ ଚଢ଼ାବେ କହିକିରି ତାହାକର୍ ମନ୍ଟା ବି ଉସତ୍ ଅଛେ। କା କା କରି ରଏର୍ ଛାଡ଼ୁଛେ ଗାଁ ଖୁଏଲ୍‌ଥି କୁଆ, କା କା କରି ରଏର୍ ଛାଡ଼ୁଛେ ଗାଁ ଖୁଏଲ୍‌ଥି କୁଆ, ଧାନ୍ ଖେତ୍‌ଥି କଜଲପାତି ନୂଆଖାଇ କେଭେ ଆଏବା, ଧାନ୍ ଖେତ୍‌ଥି କଜଲପାତି ନୂଆଖାଇ କେଭେ ଆଏବା। ଆମ୍ବୁରେନୁ ଧୂପ୍ ଫର୍ ଫର୍ ବଗଲି ଯାଉଛନ୍ ଉଡ଼ି, ଆମ୍ବୁରେନୁ ଧୂପ୍ ଫର୍ ଫର୍ ବଗଲି ଯାଉଛନ୍ ଉଡ଼ି, ଧାନ୍ ଖେତର୍ ହିର୍‌ଥି ସଭେ ବସିଛନ୍ ଧାଡ଼ି ଧାଡ଼ି, ଧାନ୍ ଖେତର୍ ହିର୍‌ଥି ସଭେ ବସିଛନ୍ ଧାଡ଼ି ଧାଡ଼ି। ଖେତ୍ ମଝିଥି କଜଲପାତି ଚକର୍ ମାରୁଛେ ଖାଲି, ଖେତ୍ ମଝିଥି କଜଲପାତି ଚକର୍ ମାରୁଛେ ଖାଲି, ମିଟିଂ ବସିଛନ୍ ନୂଆଖାଇ ଲାଗି କେନ୍ତା କର୍ମା ବଲି, ମିଟିଂ ବସିଛନ୍ ନୂଆଖାଇ ଲାଗି କେନ୍ତା କର୍ମା ବଲି। କଜଲପାତି ଗଉଁଟିଆ ହେଲେ ବକ୍ ଯାକର୍ ସଭେ ପରଜା, କଜଲପାତି ଗଉଁଟିଆ ହେଲେ ବକ୍ ଯାକର୍ ସଭେ ପରଜା, ବଛର୍ ଉତ୍ରେ ନୂଆଖାଇ ଆଏବା କେନ୍ତା କର୍ମା ମଜା, ବଛର୍ ଉତ୍ରେ ନୂଆଖାଇ ଆଏବା କେନ୍ତା କର୍ମା ମଜା। ସତେ କି ବକ୍‌ମାନେ ବି ଆଏଜ୍ ମିଟିଂ କରୁଛନ୍ ଯେ ନୂଆଖାଇଟା ଆସ୍‌ବା ଆଉ କେନ୍ତା ଆମେ ନୂଆଖାଇକେ ଭଲ୍ କରି ମାନ୍‌ମା କହିକିରି ସବୁ ବକ୍ ଗୁଡ଼ାକ ଖେତର୍ ପାଏର୍ ଉପରେ ବସି ଯାଇଛନ୍ ଭାଉଁରେ, ଆଉ ଖେତ୍ ମଝି ଥିକେ କଜଲପାତି ଇମୁଡ଼େ ସେମୁଡ଼େ ଖାଲି ଉଡ଼ି ବୁଲୁଛେ, ଯେନ୍ତା କି ଗଉଁଟିଆ ମିଟିଂ ବସେଇଛେ ଯେ ନୂଆଖାଇଟା ଆସ୍‌ବା ଆଉ କେନ୍ତା ଆମେ ଏକ୍ ହେଇକିରି ବଢ଼ିଆ ହେଇକିରି ନୂଆଖାଇଟା ମାନ୍‌ମା କହିକିରି ସେ ଭଲିଆ କଜଲପାତି ଆଉ ବକ୍‌ମାନକର୍ ସେ ରଙ୍ଗ୍ ଢଙ୍ଗ୍‌ଟା ଦିଶୁଛେ। ଗୁଟେ ବଲି ମୋର୍ ପୋ ବହ ପରେ ବିଦେଶେ ଅଛନ୍ ରହି, ଗୁଟେ ବଲି ମୋର୍ ପୋ ବହ ପରେ ବିଦେଶେ ଅଛନ୍ ରହି, ନାତି ସଙ୍ଗେ ମୋର୍ ନାତେନ୍ ଦୁଇ ଜନ୍ ହେଲେ ଇନ ନାଇଁନ କେହି, ନାତି ସଙ୍ଗେ ମୋର୍ ନାତେନ୍ ଦୁଇ ଜନ୍ ହେଲେ ଇନେ ନାଇଁନ କହି। ଗଲା ବଛର୍ ଆମେ ସଭେ ମିଶି ନୂଆ ଖାଏଲୁ ହେଇ ଖୁସି, ଗଲା ବଛର୍ ଆମେ ସଭେ ମିଶି ନୂଆ ଖାଏଲୁ ହେଇ ଖୁସି, ବଛର୍ ହେଲାନ ଖବର୍ ନାଇଁନ ମନ୍‌ଟା ବଡ଼ା ଦୁଖୀ, ବଛରେ ହେଲାନ ଖବର୍ ନାଇଁନ ମନ୍‌ଟା ବଡ଼ା ଦୁଖୀ। ମା'ର୍ ଭାବନାଟା ଭାବୁଛେ ଯେ ଯେହେତୁ ମୋର୍ ପୋ ବହ ନାତି ନାତେନ୍ ବିଦେଶ୍ ଥି ଅଛନ୍, ଆଉ ଗଲା ବରଷ୍ ତ ସଭେ ମିଶିକିରି କେଡ଼େ ସୁନ୍ଦର୍ ନୂଆଖାଇଟା ଖାଏଲୁଁ, ଆଉ ଇ ବର୍ଷ ଏଖେନ୍ ଯାକର୍ ବରଷ୍ ଗୁଟେ ପଲେଇଗଲାନେ, ଖବର୍ ନିନ କି ବାର୍ତ୍ତା ନିନ କହିକିରି ତାର୍ ମନ୍‌ଟା ବହୁତ୍ ଦୁଖୀ ଅଛେ। ଆମର୍ ଗାଁର ସବକର୍ ଲୁକେ ଆସି ହେଲେନ ହାଜର୍, ଆମର୍ ଗାଁର ସବକର୍ ଲୁକେ ଆସି ହେଲେନ ହାଜର୍, ସବକର୍ ଘରଟା ଉଛଲି ଯାଉଛି, ଆମର୍ ଘରଟା ଅନ୍ଧାର୍, ସବକର୍ ଘରଟା ଉଛଲି ଯାଉଛି, ଆମର୍ ଘରଟା ଅନ୍ଧାର୍। ଖବର୍ ନାଇଁ କି ବାର୍ତ୍ତା ନାଇଁ, ଫୋନ୍ ନାଇଁ କି ଚିଠି, ଖବର୍ ନାଇଁ କି ବାର୍ତ୍ତା ନାଇଁ, ଫୋନ୍ ନାଇଁ କି ଚିଠି, ଇତାକେ ସେତାକେ ପଚରେ ବୁଲୁଛି, ଇନେ ସେନେ ବସି ଉଠି, ଇତାକେ ସେତାକେ ପଚରେ ବୁଲୁଛି, ଇନେ ସେନେ ବସି ଉଠି। ବୁଢ଼ୀ ମା'ର୍ ମନ୍‌ଟା ବହୁତ୍ ଦୁଃଖ ଅଛେ, ହେଥିର୍ ଲାଗି ଖବର୍ ନିନ କି ବାର୍ତ୍ତା ନିନ କି ଚିଠି ନିନ କି କିଛି ନି ଆସ୍‌ବାର୍, ହେତାର୍ ଲାଗି ଇତାକେ ସେତାକେ ଇନେ ତେନେ କରି ଭାଏଲ୍ କାହାର୍‌ନେ ପୋ ବହର୍ ଖବର୍ ପଠେଇଥିବେ କହିକିରି ବସି ଉଠିକିରି ଖବର୍‌ଟା ନଉଛି। ହେଲେ ଏଖେନ୍ ଯାକର୍ କିଛି ଖବର୍ ନିହା ଆସେ। ବୁଢ଼ା ବୁଢ଼ୀ ଆମେ ଦୁଇ ଅଛୁ ଇନେ, ମନ୍‌ଟା ଉସତ୍ ନାଇଁନ। ବୁଢ଼ା ବୁଢ଼ୀ ଆମେ ଦୁଇ ଅଛୁ ଇନେ, ମନ୍‌ଟା ଉସତ୍ ନାଇଁନ। ନୂଆଖାଇଟା ଆମ୍‌କେ କାମ୍ ଘର୍ ଲାଗୁଛେ, ଯେନ୍ତା ଘରେ ଲୋକ୍ ମରସନ୍, ଯେନ୍ତା ଘରେ ଲୋକ୍ ମରସନ୍। ସବକର୍ ମନ୍‌ଟା ବହୁତ୍ ଖୁସି ଅଛେ ଯେ କାଏଲ୍ ନୂଆଖାଇଟା ଆସ୍‌ବା, ହେଲେ ମା ବୁଢ଼ୀର୍ ମନ୍‌ଟା ବହୁତ୍ ଦୁଃଖ ଅଛେ, ଯେହେତୁ ଏଖେନ୍ ଯାକର୍ କିଛି ଖବର୍ ବାର୍ତ୍ତା ନିହା ଆସେ, ଆଉ ତାକେ ଘରେ ଲୋକ୍ ଗୁଟେ ମରଲେ ଯେନ୍ତା କାମ୍ ଘର୍ କରସୁଁ, ଶୁଦ୍ଧି କ୍ରିୟା କରସୁଁ, ସେ ଭଲିଆ ଘରେ ଗୁଟେ ଲୋକ୍ ମରିଗଲା ଭଲିଆ ତାହାକେ ଲାଗୁଛେ। ବୁଢ଼ା ବୁଢ଼ୀ ଆମେ ଦୁଇ ଅଛୁଁ ଇନେ, ମନ୍‌ଟା ଉସତ୍ ନାଇଁନ, ନୂଆଖାଇଟା ଆମ୍‌କେ କାମ୍ ଘର୍ ଲାଗୁଛେ, ଯେନ୍ତା ଘରେ ଲୋକ୍ ମରସନ୍, ଯେନ୍ତା ଘରେ ଲୋକ୍ ମରସନ୍। ଇ କଥା ସବୁ ସୁର୍ କରି କରି ନାଇଁ ଶୁଇ ମୁଇଁ ରାତି, ଇ କଥା ସବୁ ସୁର୍ କରି କରି ନାଇଁ ଶୁଇ ମୁଇଁ ରାତି, କେନ୍ତା କରି ସକାଲ୍ ପାଏଲା ନାଇଁ ପାରଲି ଜାନି, କେନ୍ତା କରି ସକାଲ୍ ପାଏଲା ନାଇଁ ପାରଲି ଜାନି। ଘର୍ ବାହାରେ ଦେଖିଦେଲି ଯେନ୍ତା ପଡ଼ିଛେ ସୁନାର୍ ଖରା। ଇଟା ସକାଲ୍ ପାଇଗଲାନ। ଘର୍ ବାହାରେ ଦେଖିଦେଲି ଯେନ୍ତା ପଡ଼ିଛେ ସୁନାର୍ ଖରା, କାହିଁ ପଲାଲା ବର୍ଷା ପବନ ନାଇଁ ପଡ଼ଲା ଜନା, କାହିଁ ପଲାଲା ବର୍ଷା ପବନ ନାଇଁ ପଡ଼ଲା ଜନା। ଏତ୍କି ବେଲେ ବିର୍ଜୁ ନାତି ଧାଇଁ ଧାଇଁ କରି ଆସ୍‌ଲା, ହେତ୍କି ବେଲେ ବିର୍ଜୁ ନାତି ଧାଇଁ ଧାଇଁ କରି ଆସ୍ଲା, ଭୋଜ୍ନି ହାତେ ଫୋନ୍ ଧରି କରି ସଁ ସଁ ହେଇ କହେଲା, ଭୋଜ୍ନି ହାତେ ଫୋନ୍ ଧରି କରି ସଁ ସଁ ହେଇ କହେଲା, କକା କାକି ମୋର୍ ଫୋନ୍ କରିଥିଲେ, ଚଉଠି ଦିନେ ଆସ୍ବେ। କକା କାକି ମୋର୍ ଫୋନ୍ କରିଥିଲେ, ଚଉଠି ଦିନେ ଆସ୍ବେ। ବଜାର୍ ହାଟ୍ ନାଇଁ କରବୁ, ସବୁ ଧରି କରି ଆନ୍ବେ। ବଜାର୍ ହାଟ୍ ନାଇଁ କରବୁ, ସବୁ ଧରି କରି ଆନ୍ବେ। ଏନ୍ତା ଖବର ଶୁନିକରି ମୋର୍ ମନ୍ଟା ହେଲା ଉସତ୍। ଏନ୍ତା ଖବର ଶୁନିକରି ମୋର୍ ମନ୍ଟା ହେଲା ଉସତ୍। ଦୌଡ଼ି ଯାଇକରି ବୁଢ଼ାକେ କହିଲି, ହେଇକରି ହସ୍ ହସ୍। ଦୌଡ଼ି ଯାଇକରି ବୁଢ଼ାକେ କହିଲି, ହେଇକରି ହସ୍ ହସ୍। ମା ସମଲେଇକେ ମୁଡ଼ିଆ ମାରଲି, ମା ସମଲେଇକେ ମୁଡ଼ିଆ ମାରଲି, ଖୁସି ଥିକେ ଛଲ୍ ଛଲ୍। ପୋ ବହକେ ଆଇନ୍ ଦେନ ମା, ପୋ ବହକେ ଆଇନ୍ ଦେନ ମା, ନାଇଁ କରି କଲବଲ୍, ନାଇଁ କରି କଲବଲ୍। ସବକର୍ କୁଟୁମ୍କେ ବରଷ୍ ଭିତରେ କରବୁ ମା ଭେଟ୍ ଘାଟ୍। ସବକର୍ କୁଟୁମ୍କେ ବରଷ୍ ଭିତରେ କରବୁ ମା ଭେଟ୍ ଘାଟ୍। ସବେ ମିଶିକରି ଗୁଟେ ନେ ଖାଇବେ କରି ତୁମର୍ ପୂଜା ପାଠ୍। ସବେ ମିଶିକରି ଗୁଟେ ନେ ଖାଇବେ କରି ତୁମର୍ ପୂଜା ପାଠ୍। ସବୁ ବରଷ୍ ଏନ୍ତା ଆସୁଥାଉ ତିହାର୍, ସବୁ ବରଷ୍ ଏନ୍ତା ଆସୁଥାଉ ତିହାର୍, ଇ ତିହାର୍ ନୂଆଖାଇ। ସବୁ ବରଷ୍ ଏନ୍ତା ଆସୁଥାଉ ତିହାର୍, ଇ ତିହାର୍ ନୂଆଖାଇ। ବିପ୍ତୁ ଆପତୁ ବଚେଇ କରି ମା, ବିପ୍ତୁ ଆପତୁ ବଚେଇ କରି ମା, ସଭେ ରହେମା ବହେନ୍ ଭାଇ, ସଭେ ରହେମା ବହେନ୍ ଭାଇ, ସଭେ ରହେମୁ ବହେନ୍ ଭାଇ, ସଭେ ରହେମୁ ବହେନ୍ ଭାଇ। ଆଉ ଧନ୍ୟବାଦ। ଆଉ ଆପଣମାନକେ କେନ୍ତା ଲାଗଲା? ପସନ୍ଦ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ, ଯେନ୍ତା କି ଏନ୍ତା ଗୁଟେ ଗୁଟେ ସମ୍ବଲପୁରୀ କବିତା, ଲୋକଗୀତ, ଭଜନ ଆପଣମାନେ ଶୁନବାର୍ ଲାଗି ପାଇବେ। ଧନ୍ୟବାଦ।